ନମସ୍କାର, ମୁଇଁ ଜୟନ୍ତୀ ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ଭିଡିଓକେ। ଆମେ ଯିମୁ ଆଜି ଜଡ଼ାଗଞ୍ଜା ମନ୍ଦିର୍ ପ୍ରତିଷ୍ଠା ଦେଖି, ଆପଣମାନକୁ ମୁଇଁ ଦେଖାମି। ପହେଲା ଭିଡିଓରେ ତ ମୁଇଁ ଦେଖେଇଥିଲି କଲସ୍ ଯାତ୍ରା ଜଡ଼ାଗଞ୍ଜାର, ଆପଣମାନେ ଦେଖିଥିବେ। ଯଦି ଯେନ୍ମାନେ ନାଇଁ ଦେଖି, ମୋର୍ ଚ୍ୟାନେଲ୍କେ ଯାଇକରି ଦେଖିପାରବେ। ଆଜି ହଉଛେ 2 ନମ୍ବର୍ ଦିନ୍ ମନ୍ଦିର୍ ପ୍ରତିଷ୍ଠାର। ଆମେ ଇହାନି ଯିମୁ ମନ୍ଦିର୍ ପ୍ରତିଷ୍ଠା ଦେଖି। ଆପଣମାନକୁ ମୁଇଁ ଆଜି ଦେଖାମି ମନ୍ଦିର୍ ପ୍ରତିଷ୍ଠା। ଚାଲୁନ୍ ଯିମା ଦେଖି। ଆମେ ଏଟା ପହଞ୍ଚି ଆଇଲୁନ ମନ୍ଦିରର ଗେଟ୍ ନିକେ। ଦେଖୁନ୍, ଏଟା ଗେଟ୍ର ସାଇଡ୍ ସାଇଡ୍ ବଡ଼ ବଡ଼ ସିଂହ ଦୁଇଟା ଅଛନ୍। ଆଉ ଗେଟ୍ର ଉପରେ ଶିବ ଭଗବାନ ମୂର୍ତ୍ତି ବନା ହେଇଛେ ଆଉ ସାଇଡ୍ ସାଇଡ୍ ହାତୀ ବି ଦୁଇଟା ବନା ହେଇଛେ। ଗେଟ୍ ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଗେଟ୍ର ଉପରେ ଲିଖା ହେଇଛେ ସିଦ୍ଧେଶ୍ୱର ବାବା ମନ୍ଦିର। ଦେଖୁନ୍, ଗେଟ୍ ଦୂରୁ ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଏଟା ବ୍ୟାନର ହେ। ବ୍ୟାନର ନୁ ଲିଖା ହେଇଛେ 5 ଦିନର ଏଟା ପ୍ରୋଗ୍ରାମ କାଣା କାଣା ହେବା ଯେ। ଆଗକେ ହାନି ଯିମା ମନ୍ଦିର ପାଖକେ। ଦେଖୁନ୍, ହଲଦିଆ କଲରର ମନ୍ଦିର ଦିଶୁଛେ। ମୁଇଁ ସବୁ ମନ୍ଦିର ମାନେ ଆପଣମାନକୁ ମୁଇଁ ଦେଖାମି। ଇନୁ ଏଟା ସାତଟା ମନ୍ଦିର ପ୍ରତିଷ୍ଠା ହଉଛେ। ଆଗକେ ଟିକେ ଯାଉଁ। ଏଟା ଗ୍ରାମପତି ମନ୍ଦିର ପହେଲା ପଡ଼ବା। ଦେଖୁନ୍, ଏଟା ଗ୍ରାମପତି ମନ୍ଦିର ହେ ଏଟା। ଆଉ ତାର୍ ପାଖେ ଏଟା ହନୁମାନ ମନ୍ଦିର ଅଛେ। ବହୁତ ସୁନ୍ଦର ବନା ହେଇଛେ। ଦେଖୁନ୍, ମନ୍ଦିର ବହୁତ ସୁନ୍ଦର ଦିଶୁଛେ। ହନୁମାନ ମନ୍ଦିର ଏଟା ଦେଖୁନ୍। ବହୁତ ସୁନ୍ଦର ହେଇଛେ। ଯେଉଁ ଆଗକେ ଏଟା ବୃଷଭ ବାବା ହାନ୍ ଦେଖୁନ୍। ଏଟା ଇନୁ ଅଛନ୍। ମନ୍ଦିର ସାମନାନୁ ଏଟା ଅଛନ୍ ବୃଷଭ ବାବା। ଏଟା ଦେଖୁନ୍, ଶିବ ମନ୍ଦିର ହେ। ବହୁତ ଡିଜାଇନ କରାହେଇଛେ ମନ୍ଦିରକେ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ମନ୍ଦିର। ଭିତରକେ ଏଟା ଯାଇଛନ୍ ସଭିଏଁ ଦେଖି ମନ୍ଦିରର। ବହୁତ ସୁନ୍ଦର ଡିଜାଇନ କରାହେଇଛେ ମନ୍ଦିରର ଡିଜାଇନ ମାନେ। ଦୁରିଆରୁ ଦେଖିଲା ବହୁତ ପୁରା ସୁନ୍ଦର ଦିଶୁଛେ ମନ୍ଦିର। ଏଟା ସାଇଡ୍ ସାଇଡ୍ ଦେଖୁନ୍, ମୂର୍ତ୍ତି ମାନେ ଏଟା ଲଗା ହେଇଛେ। ଏଟା ମୂର୍ତ୍ତି ମାନେ ଲଗା ହେଇଛେ। ଆଉ ଏଟା ମନ୍ଦିରର ପଛ ଆଡ଼କେ ହେ ଦେଖୁନ୍। ପଛ ସାଇଡ୍ ଏଟା ମନ୍ଦିରର। ଏନୁ ବି ପୂଜା କରସନ୍। ତୁଳସୀ ଗଛ ଅଛେ ଦେଖୁନ୍। ମନ୍ଦିରର ସାମନା ସାଇଡରୁ ଦେଖୁନ୍, ଏଟା ବହୁତ ସୁନ୍ଦର ଦିଶୁଛେ ମନ୍ଦିର। ଏଟା ଛୋଟି ତୁଳସୀ ଚଉରା ଅଛେ ଦେଖୁନ୍। ଦେଖୁନ୍, ଏଟା ଷଣ୍ଢ ବାବା, ମନ୍ଦିର ସାମନାନୁ ଏଟା ଷଣ୍ଢ ବାବା ବନା ହେଇଛେ। ଦେଖୁନ୍, ଏଟା ଭୈରବ ବାବା ମନ୍ଦିର ହେ। ଦେଖୁନ୍, ଏଟା କରମସାନି ମନ୍ଦିର ହେ। ଇ ପାଖେ ଦୁଇଟା ବନ୍ ଅଛି, ବଡ଼ ବଡ଼ ବନ୍, ଶିବ ମନ୍ଦିରର ପାଖେ ପୁରା। ଚାଲୁନ୍, ମନ୍ଦିର ପ୍ରତିଷ୍ଠାର ମେମ୍ବର ଆଜ୍ଞାକର ସାଙ୍ଗେ କଥା ହେମା। ଆଜ୍ଞା, ଜଗନ୍ନାଥ ସାହୁ, ଆମର ଗ୍ରାମ ହଉଛେ ଜଡ଼ାଗଞ୍ଜା। ଆଜି ଇନ ଆମର ସାତଟା ମନ୍ଦିର ପ୍ରତିଷ୍ଠା ହଉଛେ। ସାତଟା ଶିବ ମନ୍ଦିର ହଉଛେ, ହନୁମାନ ମନ୍ଦିର ହଉଛେ, ତାରପରେ ଆମର ପରଶୁରାମ ମନ୍ଦିର ହଉଛେ, ଭୈରବ ମନ୍ଦିର ହଉଛେ, ପରମସାନୀ ମନ୍ଦିର ହଉଛେ, ତାପରେ ଅରୁଣ ସ୍ତମ୍ଭ ଦୁଇଟା, ଗୁଟେ, ଦୁଇଟା ପ୍ରତିଷ୍ଠା ହଉଛେ, ଏନ୍ତା କରି ପ୍ରତିଷ୍ଠା ହଉଛେ ଆମର ଏଟା। କେନ୍ତା ଲାଗୁଛେ ଯାତ୍ରା? ନାଇଁ, ଯାତ୍ରା ତ ବହୁତ ବଢ଼ିଆ ଲାଗୁଛେ ଆର୍ ବହୁତ ଲୋକ। ପ୍ରୋଗ୍ରାମ ହେବା? ପ୍ରୋଗ୍ରାମ ସବୁ ରାତିର୍ ଲାଗି ନାଟ ସବୁ ଅଛେ। କେତେ ଦିନ ତକ୍ ହେବା ପ୍ରୋଗ୍ରାମ? ଆମର ଏନ ପ୍ରୋଗ୍ରାମ 5 ଦିନ ଯାକ। ଦେଖୁନ୍, ଇଟା ଅରୁଣ ସ୍ତମ୍ଭ ହେ, ବହୁତ ବଡ଼ଟା ବନା ହେଇଛେ। ଇ ଗାଁନ ଦୁଇଟା ଅରୁଣ ସ୍ତମ୍ଭ ବନା ହେଇଛେ। ଦେଖୁନ୍, ବହୁତ ଭଲ୍ ଭାବେ ବନା ହେଇଛେ, ବହୁତ ସୁନ୍ଦର ଦିଶୁଛେ। ଗାଁର ମଝାମଝି ଇଟା ଗୁଟେ ଦେଖୁନ୍, ଛୋଟ୍ଟେ ମନ୍ଦିର୍ ଫେର୍ ବନା ହେଇଛେ।